ଆମର୍ ସବୁଦିନିଆ ଜୀବନ୍ଥି କେତେ କାଣା ହେଉଥିସି, ନାଇଁ ଜାନିକରି ଆମେ କେବେ କେବେ ଭୁଲ୍ ବି କରି ପକାସୁଁ। ସେ ଭୁଲ୍ର ଲାଗି ପସ୍ତେଇ ହେସୁଁ ଆଉ ପ୍ରାୟଶ୍ଚିତ କରବାର୍କେ ଭଗବାନକେ ଡାକ୍ସୁଁ। ହେନ୍ତା ଗୁଟେ କିମ୍ବଦନ୍ତୀ ଅଛେ ଆମର୍ ମହାପ୍ରଭୁ ଜଗନ୍ନାଥ ମନ୍ଦିରରେ। କୁହାଯାଏସି ଯେ ବାଲ୍ ଅପରାଧ ଲାଗି ଜଗନ୍ନାଥ ମହାପ୍ରଭୁଙ୍କୁ ବାଲ୍ଧୂପ ଦିଆହେସି। ଇ ନୀତି ପଛାଡ଼େ ଗୁଟେ କଥାନୀ ଅଛେ। ସେଟା ଆମର୍ ପ୍ରତାପ ରୁଦ୍ରଦେବ ମହାରାଜର ସମୟର କଥା ଏ। ଆମର୍ ରଜା ପ୍ରତାପ ରୁଦ୍ରଦେବ ଜଗନ୍ନାଥ ମହାପ୍ରଭୁର ବଢ଼େଟେ ଭକ୍ତ ଥିଲେ। ଥରେ ଦଶହରା ମାସେ ରାଜାକେ ଭଲ୍ ନାଇଁ ଲାଗ୍ଲା ବୋଲି 4 ଦିନ ତକ୍ ମନ୍ଦିର ନାଇଁ ଯାଇ ନାଇଁ ଗଲେ। ତାର୍ ପରେ ଏକାଦଶୀ ଦିନ ରାଜା ଭଲ୍ ହେଲେ ଆର୍ ମନ୍ଦିର୍କେ ଆସିଲେ। ରଜା ସକାଳ ସମିଆଥି ଆସିଥିଲେ ଆଉ ଜଗନ୍ମୋହନ ଦେ ବାଟ୍ ଦେଇକିରି ମନ୍ଦିର ଭିତରେ ପଶିଲେ। ରାଜାଙ୍କୁ ଦେଖିକିରି ବଳଭଦ୍ର ବୋଲି ଜଣେ ସେବକ ତୁଳସୀ ଆର୍ ପ୍ରସାଦ ଆନିକରି ରାଜାକେ ଦେଲେ। ରାଜା ସେ ପ୍ରସାଦ ଭିତରେ ଗୁଟେ ମୁଡ଼ର ବାଲ୍ ଦେଖିଲେ। ମହାପ୍ରଭୁ ମାନଙ୍କର ତ ମୁଡ଼େ ବାଲ୍ ନାଇଁନ, ଫିର୍ ପ୍ରସାଦ ଭିତରେ କେନ୍ତା ବାଲ୍ ବାହାରିଲା ବୋଲି ରଜା ସେ ସେବକକେ ପଚରାଲେ। ସେବକ ଡରିକରି ମହାପ୍ରଭୁ ତିନି ମୁଡ଼ିଆ ନୁ ଇ ବାଲ୍ ବାହାରିଛେ ବୋଲିକିରି କହିଲେ। କଥା ଶୁନିକରି ପ୍ରତାପ ରୁଦ୍ରଦେବ ସେବକକେ ଚେତାବନୀ ଦେଲେ ଯେ କାଲ୍ ସକାଲୁ ମହାପ୍ରଭୁ ତିନି ମୁଡ଼ିଆ ଥି ବାଲ୍ ନାଇଁ ବାହାରିଲେ ତମକୁ ତମର କାମନୁ ବାହାର କରି ଦିଆହେବା। ବେଲବୁଡ଼େ ମହାପ୍ରଭୁମାନଙ୍କର ସନ୍ଧ୍ୟା ଆଳତି ହେଲା। ବଡ଼ସିଂହାର ବେଶ ହେଇକିରି ପହଡ଼ ଗଲେ ପଡ଼ିଗଲା। ହେଲେ ସେ ସେବକ ଆର୍ ଅଲଗା ସେବକମାନଙ୍କର ଆଖିର୍ ନିଦ ହଜିଗଲା। ସେମାନେ ଏଇ ବିପଦନୁ କେନ୍ତା ରକ୍ଷା ପାଇବେ ବୋଲିକିରି ମହାପ୍ରଭୁ ଜଗନ୍ନାଥକେ ଡାକିଲେ। ଭଗବାନ ଭକ୍ତର ଦୁଃଖ କେଭେ ନାଇଁ ଦେଖିପାରନ୍। ଭକ୍ତର ଦୁଃଖେ ନିଜେ ଗଲେ ଦୁଃଖୀ ହେସନ୍। ସକାଳ ହେଲା, ରଜା ଆଇଲେ। ମହାପ୍ରଭୁର ମୁଡ଼ର ବାଲ୍ ଦେଖବାର୍ ଲାଗି ଫେର୍ ସେ ଜଗମୋହନ ଭିତରେ ପଶିଲେ। ଆଉ ସେତ୍କି ବେଲେ ସମକୁ ଚମକେଇକିରି ମହାପ୍ରଭୁର ମୁଡ଼ୁ ବାଲ୍ ଝଡ଼ି ପଡ଼ଲା। ରାଜା ଫେର୍ ବି ଚାହିଁଲେ ଅସଲି ବାଲ୍ ଆଏ କି ନକଲି ବାଲ୍ ଆଏ ଦେଖବାର୍ ଲାଗି। ତ ସେବକ ଜନକ ମହାପ୍ରଭୁର ମୁଡ଼ୁ ଗୁଟେ ବାଲ୍ ଘିଚି ଦେଲେ ଆଉ ସତ୍କେ ସତ୍ ମହାପ୍ରଭୁର ମୁଡ଼ୁ ରକତ ବୋହି ପଡ଼ଲା। ଇଟା ଦେଖିକିରି ରଜାଙ୍କୁ ବଢ଼ା ମନ ଦୁଃଖ ହେଲା। ରାଜା ମହଲକେ ଫିରିଗଲେ ଆଉ ନାଇଁ ଖାଇ ନାଇଁ ପିଇକିରି ଜୀବନ ହାରିଦେମି ବୋଲିକିରି ଭାବଲେ। ହେଲେ ମହାପୁରୁ ତ ମହାପୁରୁବାନ, ସେ ରାଜା ବି ତାଙ୍କର ପ୍ରଜା ଆନ୍ ଆଉ ସେବକ ବି ତାଙ୍କର ପ୍ରଜା ଆନ୍। ମହାପୁରୁ ରାଜାର ଦୁଃଖ ଦେଖି ନାଇଁ ପାରିଲେ ଆଉ 3 ଦିନ ପରେ ମହାରାଜକୁ କ୍ଷମା ଦେଲି ବୋଲିକିରି ସପନା ଦେଲେ। ଆଉ ଇ ଯେନ୍ ଯେନ୍ ପ୍ରସାଦ ଥି ବାଲ୍ ବାହାରବାରଟା ନେକେ ନେଇକିରି ମହାରାଜ ଯାହା ଯାହା ବି କହିଲେ ସେଥିର୍ ଲାଗି ବୋଲିକିରି ଆଗ୍କେ ଶ୍ରୀମନ୍ଦିର ଭିତରେ ବାଲଧୂପର ବ୍ୟବସ୍ଥା କରବାର୍ ଲାଗି ମହାପ୍ରଭୁ ଜଗନ୍ନାଥ ମହାରାଜ ପ୍ରତାପ ରୁଦ୍ରଦେବଙ୍କୁ ଆଦେଶ ଦେଲେ। ସେଦିନଠାନୁ ଜଗନ୍ନାଥ ମହାପ୍ରଭୁ ପାଖେ ବାଲଧୂପ ଲଗା ହଉଛେ। ଜୟ ଜଗନ୍ନାଥ।